ଲୋ। ମତେ ପୂର୍ବର କଥା ଗୁଟେ ମନେ ପଡ଼ିଗଲା ଲୋ। ପୂର୍ବଟା? ଆଗରଟା ଗୁଟେ ନାଇଁ କାଁ? ପଶ୍ଚିମଟା ଗଲା ପକ। ଉତ୍ତର ଦକ୍ଷିଣ ସବୁ ଗଲ। ହେନ୍ତା ନାଇଁ, ସେ ପଚରଉଛେ, ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଆମକୁ ଦେଖ ତ ପିଲା କେନ୍ତା ଠକା ଠକୁଛନ୍ ଯେ କୃଷ୍ଣ ବୋଲି କରି। ନାଇଁ କାଁ? ସତେ ପଚରାମା, ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। କେକୁଆଁସା ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, କୁଆଁସା ରାତି ମତେ ଜହ୍ନ ନାଇଁ ଦେଖା, ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ନନୀ ଲୋ, ପଚରାମା ଗୁଟେ କଥା ନାଇଁ କାଁ? ଆମର୍ ଘରକେ ଯେନ୍ ଆସିଛନ୍, କେଡ଼େ ଉସତରେ ଆଇଥିବେ, ଭାଲ୍ ଖାଇବାକେ ଦେବେ ବୋଲି। ହେନ୍ତା ନାଇଁ ସେ, ଆରୁ ସତ ବାହା ନାଇଁ କର ମନ। ଗୁଣା ଅଛି ବାବୁ ଗୋ ତୋର ଯୌବନ ମା, ତୋର ଯୌବନ। ଉସତ ବାହା ନାଇଁ କର ମନ। ଗୁଣା ଅଛି ବାବୁ ଗୋ ତୋର ଯୌବନ ମା, ତୋର ଯୌବନ। ଗେଲେ 16 ବର୍ଷ ବ୍ରହ୍ମକୁ କେତେ ଜୁହାର, ବ୍ରହ୍ମକୁ କେତେ ଜୁହାର। ଗେଲେ 16 ବର୍ଷ ବ୍ରହ୍ମକୁ କେତେ ଜୁହାର, ବ୍ରହ୍ମକୁ କେତେ ଜୁହାର। ଆରୁ ଉତପାତି ଆମର୍ ନନ୍ଦର ବେଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ କୁଆଁସା ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ଆର୍ ଗୁଟେ କଥା କାଣା ଜାନିଛ ରେ ବନି? କାଣା ଲୋ? କହେମା ତ ନାଇଁ କାଁ? ଆର୍ ଉଠି ନାଗେ ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁଗି ବାଲୁ ତ ଗେହ୍ଲା, ତୁଗି ବାଲୁ ତ। ଉଠି ନାଗେ ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁଗି ବାଲୁ ତ ବାବୁ, ତୁଗି ବାଲୁ ତ। କାଉଁ ବ୍ରହ୍ମ ପାଇଲ ମୋହନ, ଆର୍ ପାଇଲ ମୋହନ। କାଉଁ ବ୍ରହ୍ମ ପାଇଲ ମୋହନ, ମୋର ପାଇଲ ମୋହନ। ଆରୁ ଗ୍ରାବାଇଲେ କଗି ସଂଶୟ ଫିଟା। ଉତ୍ତର ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ ବୁଆ ରାତି ମତେ ଦଙ୍ଗ ନାଇଁ ଦେଖା, ରାଜା ଦଙ୍ଗ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ତୁମର ନନି ଖାଲି ତୁମର ସାଙ୍ଗେ ଦିଲ ମିଲଉଛେ। ହଁ। ଆରେ ଆମର ସାଙ୍ଗେ ଖାଇ ମିଲାଲେ ନି ଗା। ତୋର ଦିଲ ଲାଗଲା ଟୁପେ ଫାଟି ଯା ରେ ମା। ବୋଲେ ଏରା ପିଲା କଥା ମିଲା। ହେଲା ମିଲେ ଜରା ଭାବ ରେ। ଆମର ନନି ଏବେ ବେକେ ଯୁଗ ଛାଡ଼ି ବସଲେ ନ। ଯେ ଗୁଟେ କଥା ଲେ ବନି, କାଣା ଜାନିଛ? ଯଦି ବାବୁ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ଆସିଛନ୍ ଆମର ଘରକେ, ଯେ ମତେ ଗୁଟେ କଥା ସନ୍ଦେହ ଲାଗୁଛେ ଯେ ଯେତେବେଲେ 16 ସହସ୍ର ଗୋପୀମାନଙ୍କୁ କୃଷ୍ଣ ମୋହିତ କରିଥିଲେ କିମ୍ବା ରାସଲୀଳା କରିଥିଲେ, ସେହି ଟାଇମରେ ତାହାଙ୍କୁ କେତେ ବର୍ଷ ହଉଥିଲା ଜାନିଛ? 8 ବର୍ଷ ହଉଥିଲା। ହଁ, 8 ବର୍ଷରେ ତ ସମ୍ପୂର୍ଣ୍ଣ ଦାନ୍ତ ବି ନାଇଁ ଉଠିଥାଏ କିମ୍ବା ନାଇଁ ହେଇଥାଏ। ତ 16 ବର୍ଷ ନାଇଁ ହେଲେ 16 ବର୍ଷ ବ୍ରହ୍ମ ଉତ୍ତେଜିତ ନାଇଁ ହୁଏ। ହେଲେ ସେ ବ୍ରହ୍ମଟା କେନୁ ପାଇଲେ ଯେ କୃଷ୍ଣ 16 ସହସ୍ର ଗୋପୀମାନଙ୍କୁ ମାନେ ମୋହିତ କରିଥିଲେ କିମ୍ବା ସେମାନେ ରାସଲୀଳା କରିଥିଲେ, ଦାନ୍ତ ତ ସମ୍ପୂର୍ଣ୍ଣ ବି ନାଇଁ ଉଠିଥାଏ। ଇ କଥା ଯଦି କହିପାରବେ ବଏଲେ, ତାପରେ ଯାଇକରି ବିଶ୍ୱାସ କର୍ମା ଏଇଟା କୃଷ୍ଣ ବୋଲି କରି। ବାବୁ ଗୋ, ମୋର ବହୁତ ଜଣ କଥାଟା ପଚରାଲେ। ହଁ। କହବା ବଏଲେ ବିଶ୍ୱାସ ଲାଗବା, ନହେଲେ ବିଶ୍ୱାସ ନି ଲାଗେ ଗୋ। ତାହେଲେ କହିଦେଲେ ବିଶ୍ୱାସ ଲାଗବା। ହଁ ଗୋ। ତାହେଲେ କହିଦଉଛି ଶୁଣ। ବାବୁରେ, କୃଷ୍ଣଙ୍କୁ 8 ବର୍ଷ ହଉଥିଲା ତ ବ୍ରହ୍ମ କେନୁ ପାଇଥିଲେ? ହଁ। ବ୍ରହ୍ମ କେନୁ ପାଇଥିଲେ ବୋଲିଛନ୍। ତାହେଲେ କହିଦେମା। କହ। ଆଗୋ ଶୁଣ ପୁରାଣର ମସଲା, ଜ୍ଞାନର ଚଟନି। ଆଗୋ ଶୁଣ ପୁରାଣର ମସଲା ଆର୍ ଜ୍ଞାନର ଚଟନି ଗୋ। ଚଟନି ସରିଗଲା ବେଲକେ ଆଉଛ ଗୋ। ବାବୁରେ, ରାଧା ମାଇ ଗୋ ବିନୋଦିନୀ ରେ ଚାନ୍ଦମଣି। ଆର୍ କହିଦେବି ଗୁଟା ଗୁଟାଏ କୁହା କଥାନି। ଆର୍ କହିଦେବି ଗୁଟା ଗୁଟାଏ କୁହା କଥାନି ଗୋ। ରାଧା ମାଇ ଗୋ ବିନୋଦିନୀ ରେ ଚାନ୍ଦମଣି। ବାବୁରେ, ଆଗୋ ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା, ତୁମେ ଦ୍ୱାପରରେ ହେବ କାହ୍ନା। ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା ଗୋ, ତୁମେ ଦ୍ୱାପରରେ ହେବ କାହ୍ନା। ଆର୍ 16 ସହସ୍ର ଗୋପ ନାରୀ ରମ୍ଭିବାର ପାଇଁ, 16 ସହସ୍ର ଗୋପ ନାରୀ ରମ୍ଭିବାର ପାଇଁ ଗୋ, ରାଧା ମାଇ ଗୋ ବିନୋଦିନୀ ରେ ଚାନ୍ଦମଣି। ବାବୁରେ, ପୂର୍ବେ ବେଦ ବ୍ରହ୍ମା କହିଥିଲେ, ହେ ବିଷ୍ଣୁ, ତୁମେ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେବ। ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ତୁମେ ଜନ୍ମ ହେବ। ଆରୁ ତୁମକୁ 8 ବର୍ଷ ହଉଥିବା, ହେ 8 ବର୍ଷରେ ତୁମେ 16 ସହସ୍ର ଗୋପ ନାରୀକେ ରାସଲୀଳା କରବ ବୋଲିଥିଲେ। ମୁଇଁ ବନି ଅସମ୍ଭବ କଥା କହୁଛ। ଆଗ ମୁଁ କହିଲି ଅସମ୍ଭବ, ଆର ବ୍ରହ୍ମା ବୋଇଲେ ସମ୍ଭବ ଗୋ, ବୋଇଲେ ସମ୍ଭବ। ଆଗ ମୁଁ କହିଲି ଅସମ୍ଭବ, ଆର ବ୍ରହ୍ମା କହିଲେ ସମ୍ଭବ ଗୋ, ଆର ବ୍ରହ୍ମା କହିଲେ ସମ୍ଭବ। ଆଗ ବେଣୁ କତି ସମାର ପିଲେ ହସ୍ତେ ଅଛି ଘେନି। ବେଣୁ ଗତି ସମର୍ପିଲେ ଅର୍ଥ ଅଛି ଘାନି ଗୋ ରାଧା ମାଇ ଗୋ ବିନୋଦିନୀ ନେ ଚାନ୍ଦମଣି। ବାବୁରେ, ପୂର୍ବେ ବେଦ ବ୍ରହ୍ମା କହିଦେଲେ, ବିଷ୍ଣୁ, ତୁମେ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେବ। ହେବ। ଆର୍ ସହସ୍ର ଗୋପ ନାରୀକେ ରାସଲୀଳା କରବ ବୋଲିଥିଲେ। ହେଲେ ବିଷ୍ଣୁ କହିଲେ, ମତେ 8 ବର୍ଷ ହଉଥିବାର, କେନ୍ତା କିରି ମୁଇଁ, ମତେ ବ୍ରହ୍ମୋଦୟ ନାଇଁ ହେଇଥାଇ ତାହେଲେ, ଆର୍ କେନ୍ତା କିରି ରାସଲୀଳା କରମି ଏଥରକେ ବୋଲିକିରି କହିଲେ। ବାବୁରେ, ବ୍ରହ୍ମା ବୋଇଲେ, ସେଥିଲାଗି ଚିନ୍ତା ନି କର ବୋଇଲେ। ଆଉ ଗୁଟେ ମତେ କାଣା ପଠାଇଲେ? ବେଣୁ ବ୍ରହ୍ମ। ବେଣୁ ବ୍ରହ୍ମ। ଆଗୋ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ। ଆରେ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଆଗୋ। ଆରେ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ। ଆରେ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଆଗୋ। ଆରେ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ଆରେ ବେଣୁର କ୍ଷରିତ ବ୍ରହ୍ମ ନ ସରଇ ପୁଣି। ଆରେ ବେଣୁର କ୍ଷରିତ ବ୍ରହ୍ମ ନ ସରଇ ପୁଣି ଗୋ ରାଧା ମାଇ ଗୋ ବିନୋଦିନୀ ରେ ଚାନ୍ଦମଣି। ବାବୁରେ, ସେଇ ବ୍ରହ୍ମା କହିଲେ, ତମକୁ ଗୋଟେ ବେଣୁ ବ୍ରହ୍ମ ପଠାଇ ବୋଇଲେ। ଆରେ ମତେ ଗୋଟେ ବେଣୁ ବ୍ରହ୍ମଟେ ପଠେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ବ୍ରହ୍ମା ଏ ଯେନ୍ ବେଣୁ ବ୍ରହ୍ମ ଦେଇଥିଲେ, ସେଇ ବେଣୁରୁ ବ୍ରହ୍ମ ଜାତ ହୁଏ। ତେଣୁ ଆମେ 16 ସହସ୍ର ଗୋପ ନାରୀକି ରାସଲୀଳା କରିପାରିଛେ। ବାବୁରେ, ସଖା, ତେଣୁ କରି ସେଇ 8 ବର୍ଷରେ କୃଷ୍ଣ 16 ସହସ୍ର ଗୋପ ନାରୀକି ରାସଲୀଳା କରିଛନ୍। ହେଲେ କେନ୍ଥି ଲାଗି? ସେଇ ବେଣୁ ବ୍ରହ୍ମ ଲାଗି। ବାବୁରେ, ଆଗୋ ତେଣୁ 8 ବର୍ଷ ଛାଡ଼, ମୁଇଁ ତ ନାରୀ ରମଣେ ସକ୍ଷମ ଗୋ, ମୁଇଁ ତ ନାରୀ ରମଣେ ସକ୍ଷମ। ଆରେ ତେଣୁ 8 ବର୍ଷ ଛାଡ଼, ମୁଇଁ ତ ନାରୀ ରମଣେ ସକ୍ଷମ ଗୋ, ମୁଇଁ ତ ନାରୀ ରମଣେ ସକ୍ଷମ। ଆର୍ ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି, ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି ଗୋ, ରାଧା ମାଇ ଗୋ, ଚାନ୍ଦ ମୋହିନୀ। ବାବୁରେ, ସଖା, ମା ହରିକେ କହ, ତେଣୁକରି 8 ବର୍ଷରେ କୃଷ୍ଣଙ୍କର ସେଇ ବଂଶୀରୁ ବ୍ରହ୍ମ ଜାତ ହେଲା। 16 ସହସ୍ର ଗୋପ ନାରୀକେ ରାସଲୀଳା କରବା ଲାଗି ମତେ ବ୍ରହ୍ମା ଆଦେଶ ଦେଇଥିଲେ। ଆରେ ବ୍ରହ୍ମ କେନୁ ପାଇଥିଲ ବୁଲଛ? ବ୍ରହ୍ମ ମୋର ଏଇ ବ୍ରହ୍ମ ବଂଶୀରୁ, ଏ ମୋର ବେଣୁ ବ୍ରହ୍ମରୁ ବ୍ରହ୍ମ ଜାତ ହୁଏ। ଏ ବା, ମତେ ଲେଖା ମହେତ କରବ, ଆଁ? ହଁ। ମତେ କିଏ ମହେତ ନାଇଁ କରବାର। ମୁଇଁ କରମି ତତେ କାହିଁ? ବାବୁରେ, ମାଇ ହରକେ କହ, ହେଲା ବେଲେ କବାଟଟା ଖୋଲବେ। ଆଗୋ ମାଇ। ମୁଇଁ ସବକର ମାଇ କି ମା ଗୋ। ଯେ ଶୁନ ତ ଗୋ। ଓ ବାପା। ଏ ପିଲା ସିନା ଉତ୍ପତିଆଟା, ମଲମଲିଆଟା, ଜାନି ନାଇଁ ପାରବାର, ଏନ୍ତା କଥା ମାନେ କହୁଛନ୍, ଘରକେ ନିଅ ବୋଲିଛନ୍। ଯେହେତୁ ମୋର ମୁନସ ନାଇଁ ନ, ନାଇଁ ନ। କେନ୍ତା କରି ଘରକେ ଢୁକାମୁ ଆର୍ ତମେ ଯ ଭୁରତେ କରି କହବ ଯେ ହେତା ଉଘା ନାଇଁ କାଁ? ଏ ମୁନସ ତ ନାଇଁ ନ, ହେଟା ପତରେ ଅଛେ ଗୋ। ଯୋ କହିଦେବ ଯେ ଫିରି ଯିବେ ପଛେ, ଆମେ ଚାଲ ପରେ ବୋଲବ ଯେ, ଯା ଭୁରତେ କରି କହବ ଯେ। କାଣା? ନାଇଁ ବୋଲୁଛନ୍, ତାକର ଘରେ ପରେ ମୁନସ ପିଲା କେହେ ନାଇଁ ନ। ମୁନସ ପିଲା ନି ନ ଯେ କବାଟ ନି ଖୁଲୁ ବୁଝ। ଆମର ଘରେ ମୁନସ ପିଲା କେହେ ନାଇଁ ନ। ହେଁ, ଯ ଫିରି ଯ, ବାରି ଆଡୁ ଆବ, ହେଁ? ବାରି ଆଡୁ ଆଇମୁ। ବାବୁରେ, ଆମେ ମାଇ ହରକେ ଥାରେ ବଜରା ମାରେ ପିଲା। ନେଲେ ନି ହୁଏ। ଆଗୋ ତୋର ବି ଭାଗ୍ୟ ଜାନ୍ତା ମାଇ ଗୋ। ଆଗୋ ମୋର ବି ଭାଗ୍ୟ ହେନ୍ତା ଗୋ। ଇଟା ବି ଏନ୍ତା ଗଡ଼ିଛେ କେନ୍ତା। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ତୋର ବି ଭାଗ୍ୟ ଜାନ୍ତା ମାଇ ଗୋ, ମୋର ବି ଭାଗ୍ୟ ହେନ୍ତା। ଇଟା ବି ଏନ୍ତା ଗଡ଼ିଛେ କେନ୍ତା। ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ସଦା। ହେ ବାବୁରେ, ସଖା। କାଁ ହେଇଛେ ଜାଣିଛ? କାଁ ହେଇଛେ? କେନ୍ତା କଥାରେ ପଚରାମା? କେନ୍ତା କଥାରେ? ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ମାଇକ ବରଷକୁ ଥରେ ଭୁଇଁଆ। ଆର୍ କେ ରଜବତୀ ଦିନକୁ ଥରେ ଯାଇ ଦେବ ରାଧା ମାଇ? ଆଗୋ ନାଇଁ, ଏ କଥା ମାନେ ପଚରୁଥିବ। ଆଗୋ, ହାତୀ। ହାତୀ? ହଏ। ବାବୁ, ସ୍ତ୍ରୀ ରଜବତୀ ମାସକୁ ଥରେ, ହଁ, ଏଟା ସତ କଥା। ଭୂମି ରଜବତୀ ବର୍ଷକୁ ଥରେ, ହେଲେ କେ ରଜବତୀ ଦିନକୁ ଥରେ ସକାଳ ପାଇଲେ ଖାଏ, ସକାଳ ପାଇଲେ ଖାଏ? କହି ସବୁଦିନ ହେଲେ ଜୀବନ ମରି ନାଇଁ ରଖା। ମରିଯିବା। ନାଇଁ ମରବା, ତାର ଜୀବନ ନାଇଁ ନ। ବାବୁରେ, ସ୍ତ୍ରୀ ରଜବତୀ ମାସକୁ ଥରେ, ବରଷକୁ ଥରେ ଭୂଇଁ, ମାଇକ ବରଷକୁ ଥରେ ଭୂଇଁ। ଆରେ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ? କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ? ବିପିନ ବୋଲେ କହିବ ମତେ କେ, ବିପିନ ବୋଲେ କହିବ ମତେ ରେ, ବିପିନ ବୋଲେ କହିବ ମତେ। ସେ ତ ବୟରଙ୍ଗୀର ବେଟା। ତୁମେ ବି 12ଟା ଭାଇର ସାନ୍ତା ହେଲେ ଗୋ, ମୁଇଁ ବି ଆଠଟା ଭାଇର ସାନ୍ତା। ବାବୁରେ, ଇ କଥା କହେଲେ ଆମେ ଜାନମା ଇଟା ପ୍ରକୃତ ମାଇ ଘର ଘର ବୋଲି। ଆମର ମାଇ, ନା ହେଲେ କୁକୁରା ମାଇ ବଲମୁ। ଯେନ୍ ଆଗ ଆମର ଘରକେ ଆସି କେନ୍ତା ଆମକୁ ପ୍ରଶ୍ନ ପଚରାସ? ତମର ଘର, ଆମର ଘର କାଣା ଗୁଟେଟା? ବୋଲେ। ହୟ, ହୟ। ତମର ଘର ଯେନ୍ଟା ଆମର ଘର ସେଟା ବୋଲ। ବେଶ। ତମର ବର ଯେନ୍ଟା ମୋର ବି ବର ସେଟା। ବାବୁରେ, ଇ କଥା କହାର କବାଟଟା ଖୋଲ। ବୋଲେ। ଏ ବରା। ଆଗୋ ମୋର କୁଆରୀ ମାଇ। ଯେ ମାମୁଁ ଗୋ, ଇଟା କହବାର୍ ପଡ଼ବା କାଁ ଗୋ ପିଲା? ସତେ କାଁ? ହଁ। ଯେ ଆମକୁ ପଚରେଇଛନ୍, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେଉଁ ରଜବତୀ ଦିନକୁ ଥରେ, ମାନେ ସବୁଦିନେ କିଏ ରଜବତୀ? ହେତି ଲାଗି ତ ଚିନ୍ତା ପଶିଛେ। ହେଟା ମୋରଟା ଭାଲେ ହେଇଥିଲେ କହିଥିଲି, ମୁଇଁ ମାସକୁ ଥରେ ବୋଲଥିଲି। କେତେବେଲେ ହେଇଛେ? ଇ କଥା କହ ଆର୍ କବାଟଟା ଖୋଲ। ହଁ? ସିରିୟସଲି? କହିଦେବ ତାହେଲେ ନାଇଁ କାଁ? ଆଗୋ ଧିନ ମନେ ଶୁଣ, ଆଗେ ମୋର ମଙ୍ଗନ ଗୋ, ଏକାମ୍ର କାନନ କଥା। ମାମୁଁ ଗୋ, ଆସ, ତମେ ବି ମୋର୍ ପାସ୍କେ ଟିକେ ଆସ, ମୋର୍ ସାହସ ବଢ଼ବା ପିଲାକେ ଖେଦବାର୍ ଲାଗି। ହ୍ୟାଲୋ। ନାଇଁ କାଁ? ମୁଇଁ ଅଛେ, ମାମୁଁଟା କାହିଁ ସାହସ କରୁଛ ଯେ? ହେନ୍ତା କାଁ? ହଏ। ଆର୍ ଧୀର ମନେ ଶୁଣ ଆଗେ ମୋର୍ ମୋହନ ଗୋ, ଏକାମ୍ର କାନନ କଥା। କୃତିବାସ ବେନି ଦୈତ୍ୟଙ୍କୁ ମାରିଣ ଶୈଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଆଗେ ମହେଶ୍ୱର ଗୋ, ଦିଅ ମୁଁ ପିଇବି ପାଣି। ମାମୁଁ ଗୋ, କେନ୍ତା ହେଇଛି ଜାନିଛ? ସେଇ କୃତିବାସ ମାନେ ଦୈତ୍ୟକୁ ସଂହାର କରିଛନ୍। ସେଇ ଦୈତ୍ୟଙ୍କୁ ସଂହାର କରି କରି ପାର୍ବତୀ ମାତା ଆସିକରି ଶୋଇ ପଡ଼ିଛନ୍। ତାରପରେ ମହାଦେବ ଯେତେବେଲେ ଆସିକରି ଉଠେଇଛନ୍ ପାର୍ବତୀ ମାତାଙ୍କୁ, ସେଇ ଜାଗାରେ କେନ୍ତା ହେଇଛି ଜାନିଛ? କହିଦେମି ତ, ପାଣି ମାଗଲେ ଯେତେବେଲେ ପାର୍ବତୀ ମାତା, ଶିବ ପ୍ରଭୁ କିମ୍ବା ସେ ପ୍ରଭୁ ଦେବଦେବ ମହାଦେବ ପାଣି କେନୁ ଦେଇଛନ୍ ଜାନିଛ? ସେମାନେ ଗୋଟିଏ ତ୍ରିଶୂଳ ଧରଲେ, ତାଙ୍କର ତ୍ରିଶୂଳ ଯେନ୍ଟା ଅଛେ, ଗୋଟିଏ ପର୍ବତକେ ଫଟେଇ କରି ସେନୁ ପର୍ବତରେ ବିଦାର କରି କରି ସେ ସେଇ ଜାଗାରୁ ପାଣି ବାହାର କରିଛନ୍। ଆଚ୍ଛା, ଆଚ୍ଛା। ହେଲେ ପାଣି ଯେତେବେଲେ ନାଇଁ ବନ୍ଦ ହେଲା, ହଁ, ହଁ। ପାଣି ଚାଲିଥାନ, ସେନେ ବହି ଚାଲୁଥା ପାଣି ଝରଣା। ତାର ମାନେ ବହୁଛେ ବୋଲେ ଝରଣା ଯେନ୍ତା ବାହାରିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ଜାଗାରେ ପାର୍ବତୀ ମାତା ଭାବିଲେ ଯେ, କାଣା ଭାବିଲେ? ଯେ ଏହି ପ୍ରଭୁ ଦେବଦେବ ମହାଦେବଙ୍କର ଗୋଟିଏ ଲିଙ୍ଗ ସ୍ଥାପନ କଲେ, କଲେ। ଲିଙ୍ଗ ସ୍ଥାପନ କଲେ ଭଲ ତା ବୋଲିକରି ଆଚ୍ଛା, ଆଚ୍ଛା। ଭାବିଲେ। ଆହା, ହା। ପାଣି ରୁକା ନାଇଁ ପଡ଼ତା, ପାଣି ତ ଝରୁଛେ ଉପରୁ। ଝରୁଛେ ବୋଇଲେ। ହେଲେ ସବୁ ତୀର୍ଥମାନଙ୍କୁ ଡକାଲେ। ଆଚ୍ଛା, ଆଚ୍ଛା। ହେଲେ ସମସ୍ତେ ତ ଆଇଲେ, କିଏ ନାଇଁ ଆସି ଫେର ଜାନିଛ? କିଏ ନାଇଁ ଆଇଲା? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ସବୁ ତୀର୍ଥ ସେଠାକୁ ଆସିଲେ, ନ ଆସିଲା ଗୋଦାବରୀ। ରଜମତି ମୁଖୀ ଗଇତି ବୋଇଲା। ରଜମତି ମୁଖୀ ଗଇତି ବୋଇଲା, ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ସବୁ ତୀର୍ଥବ୍ରତ ସେଇ ଜାଗାରେ ଉପସ୍ଥିତ ହେଲେ ଲୋ ବନି। ହେଲେ ଗୋଦାବରୀ ବୋଇଲେ ଯେ ମୁଇଁ ରଜବତୀ ହେଇଛେ, ମୁଇଁ ଯାଇ ନାଇଁ ପାରେ ବୋଇଲେ। ସତେ କାଏ? ବୃଷଭଙ୍କୁ କହିଲେ, ଯ ତମେ ମହାଦେବଙ୍କୁ କହିଦେବ ଗୋଦାବରୀ ରଜବତୀ ହେଇଛନ୍ ବୋଲି କରି। ଓହୋ। ହେଲେ ସେମାନେ ମିଛ କହିଲେ, ରଜବତୀ ନାଇଁ ହେଇଥାଇ। ସତେ କାଏ? ହେଲେ ଆସିକରି ମହାଦେବଙ୍କୁ ଯେତେବେଲେ କହିଛନ୍, ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍। ଜାଣି ଗଲେ ଆର ଅଭିଶାପ୍ୟ ଦେଲେ ଗୋଦାବରୀଙ୍କୁ। ସତେ କାଏ? ହଁ। ରେ ଗୋଦାବରୀ, ତୁଇ ରଜବତୀ ନାଇଁ ହେଇକରି ରଜବତୀ ହେଇଛେଁ ବୋଇଲୁ। ଯା, ମୁଇଁ ତୋତେ ଅଭିଶାପ୍ୟ ଦଉଛେଁ। ତୋର ମିଛ ବଚନ କିମ୍ବା ତୋର ମିଥ୍ୟା ବଚନ ସବୁ ଦିନ ଲାଗି ସତ୍ ହେଇଯାଉ। ଆର୍ ତୁଇ ରଜବତୀ ହ ସବୁଦିନେ ବୋଇଲେ ଆର୍ କହିଲେ। ହେନ୍ତା କାଏ? ଜାନିଛ କି ନାଇଁ? ଯେତେବେଲେ କହିଛନ୍, ତାପରେ ଗୋଦାବରୀ ଆସିଲେ ଆର୍ ମହାଦେବଙ୍କର ପାଖେ ମୁଣ୍ଡିଆ ମାରିଛନ୍। ମୁଣ୍ଡିଆ ମାରିଛନ୍, ହେ ପ୍ରଭୁ ଦେବଦେବ ମହାଦେବ, ସବୁଦିନେ ଯଦି ରଜବତୀ ହେମି, ମୋର ଶୁଦ୍ଧ ସ୍ନାନ ନାଇଁ ହେଲେ ମୁଇଁ କେନ୍ତା କରି ପବିତ୍ର ହେଇ ରହିମି? ମୁଇଁ ତ ଅପବିତ୍ର ହେଇ ସବୁଦିନେ ରହିଯିମି ଯେତେବେଲେ ବୋଲିଛନ୍, ମହାଦେବ ତାଙ୍କୁ ଦିନେ ନ ଟାଇମ ଦେଇଛନ୍ ତାଙ୍କର ଶୁଦ୍ଧ ସ୍ନାନ କଥା। କେନ୍ ଦିନ କହିଦଉଛେ। ଆର୍ ତେଣୁକରି ସେଇ ମହାଦେବଙ୍କର ଅଭିଶାପ୍ୟ ହେତୁ କିମ୍ବା ଗୋଦାବରୀ ମିଛ କହିଥିବାର ହେତୁ, ସେଥିଲାଗି ମୁଇଁ କହିଦଉଛେ, ବାବୁ ଘରକୁ ଫିରି ଯିବେ। ଆର୍ ତେଣୁ କରି ଜାଣ ଗୋ ସେଇ ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ଗୋ, ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଗୋ ମୋହନ। କହେ ଅଧମ ବିପିନ ଗୋ। କାଇଁ ଯାଉଛ ପାଖେ? ଦେଖମି, ଟେଷ୍ଟ କରିବ। ଖେଦବାର ଛାଡ଼ିକରି ପିଲାର୍ ନିକେ ଲାଡ଼ ଗେଲ ହେଇଯାଉଛ। ଯେ ନନି ଲୋ, ଆମେ ତ କହିଦେଲା ହେଲା ବୋଇଲେ ଫିରି ଯିବେ ଯେ କହି କରି ଆବଛ। ବାବୁ ଗୋ, ଫିରବ ବା କି ନାଇଁ ଫିରବ? ଆମେ ଫିରବାର ତ ପ୍ରଶ୍ନ ହିଁ ନାଇଁ ନା ବାବୁ। ଆଇଛୁ ଯେହେତୁ ଆମ ଘରକେ। ଆଜି ଧୋଇମେ କୁଟମୁ ପେଟେ, ତାପରେ ଯେ ଯିମୁ। ଚାଲି ନାଇଁ ପାରୁ, ପେଟେ ହେଇଗଲୁ। ବାବୁରେ, ମାଇ ଘରକେ କହ ଯେ କବାଟଟା ଖୋଲବେ। କଣ? କହ ଗୋ, କଣ କର? କହମି ତ, ସତେ। କବାଟ ନାଇଁ ଖୁଲେ। ନାଇଁ ସେ। ଗୁଟେ କଥାଟେ ବାବୁ ଘରକୁ ପଚରାମା, ଇମାନେ ନାଇଁ କହନ ନାଇଁ ଜାନନା ହେଲେ। ନାଇଁ କାଁ? ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ ନା ଗୋ ଫାଶେ। ନନି ଲୋ, ପଚରାମା ବାବୁ ଘରକୁ ତାହେଲେ ନାଇଁ କାଁ? ଏଡ଼େ ବଡ଼ ଭଗବାନ ହେଇକରି ଏନ୍ତା ବିପଦରେ ପଡ଼ିଛନ୍, ମତେ ବି ସନ୍ଦେହ ଲାଗୁଛେ। ହେଲେ ଆମର୍ ଘରକେ ଆଇକରି ଆମକୁ ଡରାନି କରୁଛନ୍ ଯେ ନା, ହେଟା ଟିକେ ରିସ୍ମି ଲାଗୁଛେ ବୋଲିକରି ପଚରଉଛେଁ କଥାଟେ। ନାଇଁ କାଁ? କହେମା ତାହେଲେ ନାଇଁ କାଁ? ଆର୍ କିମ୍ ପାଇଁ ପଡ଼ିଲ ନା ଗୋ ଫାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ ପାଇଁ ପଡ଼ିଲ ନା ଗୋ ଫାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ ପାଇଁ ପଡ଼ିଲ, କିମ୍ ପାଇଁ ପଡ଼ିଲ ନା ଗୋ ଫାଶେ। ଆର୍ କିମ୍ ପାଇଁ ପଡ଼ିଲ, କିମ୍ ପାଇଁ ପଡ଼ିଲ ନା ଗୋ ଫାଶେ। ନାଇଁ, ପିଠ ପଣେଇ କରି ପିଲା ଦିହା କିଛି ନାଇଁ ନ। ଯେ ନନି, ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ତ୍ରେତୟା ଯୁଗର କଥାରେ ଏଇଟା ପଚରାଉଛେ, ଯେ କି କୋଦଣ୍ଡଧାରୀ ଭଗବାନ ଶ୍ରୀରାମଚନ୍ଦ୍ର ସେଇ ଟାଇମରେ ତ ହେଇଥିଲେ ତ୍ରେତୟା ଯୁଗରେ। ନାଇଁ କାଁ, ସେ ତାଙ୍କୁ ବିପଦ ପଡ଼ିଥିଲା, କାଣା ହେଇଥିଲେ ଜାନିଛ? କହେମି ତ। ଯେ କି ଅନନ୍ତ ଶଯ୍ୟାରେ ଶୟନ କରୁଛନ୍, ତାଙ୍କର ସ୍ୱରୂପ ଯଦି ଶ୍ରୀରାମଚନ୍ଦ୍ର ଭଗବାନ, ବିଷ୍ଣୁଙ୍କର ସ୍ୱରୂପ ଯଦି, ତାଙ୍କୁ ତ କିଛି ନାଇଁ କରବାର, ନାଇଁ କାଁ? ତାଙ୍କର ବାହନ ଲେଖାନ ତାଙ୍କୁ ଜୁଗି କରି ଅଛନ୍ ସେଇ ବିଷ୍ଣୁଙ୍କୁ, ସ୍ୱୟଂ ବିଷ୍ଣୁଙ୍କୁ। ହେଲେ ତାଙ୍କର ସ୍ୱରୂପ ଯଦି ବୋଇଲେ ତ୍ରେତୟା ଯୁଗରେ ଯେତେବେଲେ ସୀତା ଦେବୀଙ୍କୁ ଚୋରେଇ ନେଇ ଯାଇଥିଲେ ରାବଣ, ସେଇ ଟାଇମରେ ନାଗଫାସ ବନ୍ଧନରେ ଯେନ୍ ବାନ୍ଧି ଦେଇଥିଲା କିଏ? ରାବଣଙ୍କର ପୁତ୍ର ଇନ୍ଦ୍ରଜିତ, ନାଇଁ କାଁ? ସେଥିଲାଗି ସେ କଥାଟେ ପଚରାମା, ଯେନ୍ ନାଗଫାସ ଅସ୍ତ୍ରରେ ବାନ୍ଧି ଦେଇଥିଲା, ସେ ନାଗଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ। ସେ ନାଗଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ, କେ ଦେଲା ଇନ୍ଦ୍ରଜିତକୁ। ଆର୍ ପୂର୍ବେ ରହିଥିଲା କାଙ୍ଗାର ପାଶେ, ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ ପୂର୍ବେ ରହିଥିଲା କାଙ୍ଗାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନା ଗୋ ଫାଶେ। ଆର୍ କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନା ଗୋ ଫାଶେ। ନନି ଲୋ, ଖାଲି କହେଲେ ନାଇଁ ହେଇପାରେ ନାଇଁ କାଁ? ଆର୍ ପୁରାଣେ ଦେବ ପ୍ରମାଣ, ଆଗୋ ମୋର୍ ମନ ମୋହନ ଗୋ, ଆଗୋ ବାପ ଶ୍ୟାମ ଘନ। ପୁରାଣେ ଦେବ ପ୍ରମାଣ, ଆଗୋ ମୋର୍ ମନ ମୋହନ ଗୋ, ଆଗୋ ବାପ ଶ୍ୟାମ ଘନ। ଆର୍ ବିପିନ ବୋଲେ ମୋର୍ ସନ୍ଦେହ କାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ବିପିନ ବୋଲେ ମୋର୍ ସନ୍ଦେହ କାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନା ଗୋ ଫାଶେ। ଆର୍ କ୍ୟୁଁ କାହିଁ ପଡ଼ିଲ, କ୍ୟୁଁ କାହିଁ ପଡ଼ିଲ ନା ଗୋ ଫାଶେ? ନନୀ ଲୋ, କାଣା ପଚରାଲା ବାବୁ ଘରକେ ତ ବୁଝି ନାଇଁ ପାରିଥିବେ, ଇହାଦେ ଆମେ କହେମା ନାଇଁ। ହଁ, ବୁଝାଇ ଦିଅ ଟିକେ। ହଁ। ନୁହେଁ ମହାନ ମସ୍ତ। ହଁ, ସେ ନାଗପାଶ ବନ୍ଧନରେ ଯେନ୍ ବାନ୍ଧି ଗଲେ, ସେଥିର୍ କାରଣ କାଣା? ଯେ ଭଗବାନ ହେଇକରି କାଁ ହେଲା ସେ ନାଗପାଶ ଅସ୍ତ୍ରରେ ବାନ୍ଧି ଗଲେ। ସତେ କେ? ନାଇଁ କାଁ? ଯେ କି ବିଷ୍ଣୁଙ୍କର ସ୍ୱରୂପ, ତାହାକୁ ତ କିଛି ନାଇଁ କରବା। ଏମାନେ ଯଦି ରାମଚନ୍ଦ୍ର ଭଗବାନ ବଏଲେ, କାଁ ହେଲା ଯେ ବାନ୍ଧି ହେଲେ, କେନ୍ ପାପ କରିଥିଲେ ଇମାନେ ପୂର୍ବରୁ ଯେ ତ୍ରେତୟା ଯୁଗରେ ବାନ୍ଧି ହେଇଛନ୍। ହେଲେ ସେ ନାଗଫାଶରେ ଯେନ୍ ବାନ୍ଧି ହେଇଛନ୍, ସେ ନାଗଫାଶ ଅସ୍ତ୍ର କେନୁ ବାହାରିଥିଲା? ସେ ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ଇ କଥା ଯଦି ବୁଝେଇକିରି କହିଦେବେ ବଏଲେ, ତାପରେ ବିଶ୍ୱାସ କର୍ମା। ବାବୁ ଗୋ। ଓ ବାବୁ। ତୋର ବୋହୁ ଯେନ୍ କଥାଟା ପଚରାଲେ, ଇ କଥାର ଆନ୍ସର ଦେବ ବୋଲେ ପ୍ରକୃତ। ତାହେଲେ କହିଦଉଛ ଶୁଣ। କହିବେ ଯେ ନାହେଲେ ଛାଡୁ ନାଇଁ, ହଁ। କହିଦଉଛ ଶୁଣ। କହ। ଆକାଶ ସମୁଦ୍ର ମନ୍ଥନ କାଳେ ଗୋ ଅନେକ ଦ୍ରବ୍ୟ ଗୋ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ, ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ସୁଜନ, ଶୁଣ ଦେଇ କରି ମନ। ବାବୁରେ, ସମୁଦ୍ର ମନ୍ଥନ ଯେତେବେଳେ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା, ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା, ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ, ଚାରି ନମ୍ବରରେ ଚନ୍ଦ୍ର ବାହାରିଲେ, ପାଞ୍ଚ ନମ୍ବରରେ ସୁବର୍ଣ୍ଣ ବାହାରିଲା। ବାବୁରେ, ଏନ୍ତା କରି ଯେତେ ବାହାରିତେ ଯାଉଥାଏ, ସବୁ ଦେବଗଣ ମାନେ ନେଇତେ ଯାଉଥାନ୍। ହେଲେ ଜଣେ କେ ନେଇ ଦଉଥାଏ। ଆଗ ଶୁକ୍ର ପତ୍ନୀ ଗୋ ମନସା ଜାନ ବିଚାର କରିଲା ତା ହୃଦ ମଧ୍ୟନ। ମୋ ସ୍ୱାମୀକୁ ନେଇ ବାନ୍ଧିଲେ ଏ ପର୍ବତେ। ଆର୍ ଜଳ ଢାଳିଲେ ଦେବାସୁର ଯେତେ ଯେ, ଆଗ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି ନାଗପାଶ ତିଆରିଲା ରେ ଚେଲା, ଅତି ଯତ୍ନେ ରଖିଥିଲା। ବାବୁରେ, ଯେତେବେଳେ ସେଇ ନାଗପାଶ ଅସ୍ତ୍ର କିଏ ରଖିଥିଲା? ବାସୁକୀ ସର୍ପଙ୍କର ପତ୍ନୀ ହଉଛେ ମନସା। ସେଇ ମନସା ନାମରେ ବିଷ୍ଣୁ ପ୍ରତିଶୋଧ ନେବି ବୋଲିକରି ନାଗପାଶ ଅସ୍ତ୍ରଟେ ରଖିଥିଲା। ଆଗ ସତ୍ୟ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସାର ଝିଅକୁ ବିବାହ ହେଲା ତ, ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାନ। ଆଗ ନାଗପାଶ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲାରେ, ଶୁଣ ମୋର ନମ ଚଇଲା। ବାବୁରେ, ରାବଣର ପୁଅ ଇନ୍ଦ୍ରଜିତ ବାସୁକୀ ସର୍ପଙ୍କର ଝିଅକେ ବିବାହ ହେଲା। ବାସୁକୀ ସର୍ପଙ୍କର ଝିଅକେ ବିବାହ ହେଲା ଯେ, ସେ ବାସୁକୀ ସର୍ପଙ୍କର ପତ୍ନୀ ମନସା ତାର ଝିକେ, ମାନେ ସେ ଇନ୍ଦ୍ରଜିତକେ ଯୌତୁକ ଦେଇଥିଲା। ଆର୍ କହିଥିଲା ଗୋଟେ କଥା, ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବାରେ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାରିବୁ ବାବୁ ଏ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ, ଯୋଗ ବଶିଷ୍ଠ ରାମାୟଣରେ ଶୟନୀ ପଦ ଜଡ଼ିରେ ବିପିନ। ବାବୁରେ, ଇହେଦେ ମାଇ ହରକେ ହେଲା ଗାଁ କବାଟଟା ଖୋଲବ। ହେଲା ବୋଲେ କବାଟ ଖୋଲ ମାନେ ତୋରଟା। ନନିଲେ, କେନ୍ତା କର୍ମା ବୋଲଛେ, ତୁମର ଦାନା ବାର୍ତ୍ତା ଅଧା ଦୂର ପରେ ହେଇଛ। ହେଟା ତମର ଦାଦା। ବୋଲେ, ହଁ, ତମର ଦାଦା ଆସବାର ତକ୍ ତାକୁ ନେଇ ଯାଅ, ବନ୍ଦ ହେଇ ନାଇଁ ଥିବା, ଜାଣିଛ କି ନାଇଁ? ଆର୍ କୁଟକୁ କୁଟା, କୁଟକୁ କୁଟା, ଦଉଥିମି ଯେ, ଦଉଥିମି ଯେ, ଦଉଥିମି ଯେ। ଆମେ ଯେ କୁଟୁଥିମୁ ଯେ, କୁଟୁଥିମୁ ଯେ, କୁଟୁଥିମୁ। ଖାଇବାଟା ନାଇଁ ଦଉ, ଆଶା ନାଇଁ କର, ଜାଣିଛ? ହେଲା ଯେ, ବାଦ, ତୁମେ ମୁଇଁ କୁଟମୁ ପେଟେ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ, ଆହେ ରାଧିକା କୂଲେ ବସିଲେ। ନନୀ ଲୋ, ମୁଇଁ ଭଲ୍ ବୋଲିକରି କାଁ ସେ ଘରକେ ନୁ ବଇଲି ଆର୍ ଧରି ନାଇଁ ଟିକେ ଠାବେ ସୁତ୍ରେ ହେଲେ ପିଲାକେ ରଖିବି ଟିକେ ନାଇଁ କାଁ? ମାମୁଁ ଗୋ, ସୁତ୍ରେ ରଖ ଆଜେ ଗୋ। ନେ ନନୀ, ହେ ମତେ ସାରି ଦେଲା, ସାରି ଦେଲା। ହେ ଖେଡୁ ପିଲା, ଇ ନନ୍ଦର ବହଲା, ଇ ଟିକେ ପିଲା ଯାହା କଲା। ଇ ଖେଡୁ ପିଲା, ଇ ବାଘର ପିଲା, ଇ ଗଣେଶର ପିଲା ଯାହା କଲା। ସତରେ ବନି, ହେତିଲେ କହୁଛେ, ହେ ମତେ ସାରି ଦେଲା, ସାରି ଦେଲା ରେ। ଖେଡୁ ପିଲା, ହେ ନନ୍ଦର ବହଲା, ଇ ଟିକେ ପିଲା ଯାହା କଲା। ଇ ମତେ ସାରି ଦେଲା, ସାରି ଦେଲା, ଖେଡୁ ପିଲା, ଇ ନନ୍ଦର ବହଲା, ଇ ଟିକେ ପିଲା ଯାହା କଲା। ଯେନେ ଦେଖିଲେ ଗୀତ ଗାତାର, ଯେନେ ଦେଖିଲେ ଗୀତ ଗାତାର, ମାଇନ ଟହଲା ଗୋ ଗୀତ ଗୀତିର। ହେଲେ ମାମୁଁ ଗୋ, ଯେନେ ବି ଦେଖିଲେ ଜାନିଛ କି ନି? ଆର୍ ମତେ ସେଠାନେ ଗୁରିଆ କଲା ରେ, ସାରି ଦେଲା, ସାରି ଦେଲା। ଏ ମତେ ସାରି ଦେଲା, ସାରି ଦେଲା ଗୋ, ଏ ପିଲା, ନନ୍ଦର ବହଲା, ଟିକେ ପିଲା ଯାହା କଲା। ହେଲେ ଗୁଟେ କଥା କାଣା ଜାନିଛ ଗୋ ମାମୁଁ, ତମକୁ ସାକ୍ଷୀ ରଖିକରି କହୁଛେଁ, ତମେ ଇନକେ ଆସ। ହେ ପିଲା ଯେନ୍ କେନ୍ତା ହଉଛନ୍। ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ, ଲୋକ୍ ଜାନଲେ କାଏଁ ବଲବେ ଗୋ, ଆର୍ ବାବୁ ପରେ ତାକର ମାଇ। ଆରେ ଜନ୍ମ ହତରେ ଗଲେ ଫେରି ଆସେ ନାଇଁ, ପରା ପାଖେ କାଏଁ ବଲବେ ଗୋ, ବଲବେ ମତେ ଖାଇ ଖାଇ। ଦୁହି କାନକେ ଧରି ତାର ପଚାଇ ଦାତି, ଦୁହି କାନକେ ଧରି ତାର ପଚାଇ ଦାତି, ନେଲେ ଲାଗୁଛେ ତାକୁ ଡୁକୁ ଲାଗୋ, ଆର୍ ସାରି ଦେଲା, ସାରି ଦେଲା। ଆର୍ ମତେ ସାରି ଦେଲା, ସାରି ଦେଲା ଗୋ, ହେ ଖେଡୁ ପିଲା, ନନ୍ଦର ବହଲା, ଟିକେ ପିଲା। ସତେ ଗୋ, ଖେଡୁ ପିଲା, ନନ୍ଦର ବହଲା, ଟିକେ ପିଲା ଯାଉ। କରିଦେ ବେଙ୍ଗୁ ମାଛ ବୁଲାରେ, ସାରି ଦେଲା, ସାରି ଦେଲା। ଆର୍ ମତେ ସାରି ଦେଲା, ସାରି ଦେଲା ଗୋ। ଇ ଖେଡୁ ପିଲା, ଇ ଟିକେ ପିଲା, ଇ ରସେ ପିଲା, ଇ ଟିକେ ପିଲା ଜାଗା ଖୋଲା। ଏ ନନୀ। ଶାଗୁଆ, ଶାଗୁଆ, ଚୁଡ଼ି ତୋର ବୋଲବା। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କୁମ୍ଭା କୁଆ ଯେ କୁଇଲି। କାକ କୋକିଳ କୁମ୍ଭା କୁଆ ଯେ କୁଇଲି, କୁଆ ଯେ କୁଇଲି। ଆର୍ ରାବି ଦେଲେ ଦେଖ ହେଲା ଗଛର ମୋର ଦାମୋଦର। ମାମୁଁ ଗୋ, ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କୁଆ ଯେ କୋଇଲି ମା, କୁଆ ଯେ କୋଇଲି। କାକ କୋକିଳ କୁଆ ଯେ କୋଇଲି ମା, କୁଆ ଯେ କୋଇଲି। ରାବି ଦେଲେଣି ଦେଖ ହେଲା ଗୁଛୁର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଯାଇ ଯୋଗୀ ମଲ୍ଲୀ ଦହନା ଫୁଟିଲାନି ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଯାଇ ଜୁଇ ମଲ୍ଲୀ ଦହନା ଫୁଟିଲାନି ରେ ନନ୍ଦ କାହ୍ନା। ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି, ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି ଗୋ, ମଲିନ ହେଲେଣି। ପୂର୍ବ ଦିଗେ ଉଦେ ସେ ଦିବାକର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର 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 ରେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠବା ପଥନ ଉଠବାର ଗଲା, ଓ ନୀଳମଣି ରେ ସଗର ପାଇଲା। ଉଠବା ପଥନ ଉଠବ ରାଜା ଗୋ, ଓ ନୀଳମଣି ରେ ସକାଳ ପାଇଲା। ଉଠବା ପଥନ ଉଠବାର ଗଲା, ଓ ନୀଳମଣି ରେ ସଗର ପାଇଲା। ଉଠବା ପଥନ ଉଠବ ରାଜା ଗୋ, ଓ ନୀଳମଣି ରେ ସକାଳ ପାଇଲା। ସୁଦାମା ସୁବଳ ତୋତେ ଟାକି ଟାକି ରେ, ତୋତେ ଟାକି ଟାକି। ମଧୁ ଯେ ମଙ୍ଗଳ ତୋତେ ଟାକି ଟାକି ରେ, ତୋତେ ଟାକି ଟାକି। ସୁଦାମା ସୁବଳ ତୋତେ ଟାକି ଡାକି ଡାକି ରେ, ତୋତେ ଡାକି ଡାକି। ମଧୁ ଯେ ମଙ୍ଗଳ ତୋତେ ଡାକି ଡାକି ରେ, ତୋତେ ଡାକି ଡାକି। ରାଗେ ଜରାର ନନ୍ଦର କୁମାର ଉଡ଼ି ଯା ରେ। ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର। କାହ୍ନୁକେ କହେବୁ ମୋର୍ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ମୋର୍ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ମୋର୍ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ରାଇର ଖବର, ଉଡ଼ି ଯା ରେ। ଉଡ଼ି ଯା ରେ କଲା ଭ୍ରମର, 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 ଉଡ଼ି ଯା ରେ କଲା ଭ୍ରମର। ଆଗା ପାଇ। ମତେ ମା ବଲବା ଯେ। ନନୀ, ଏ ନନୀ। ଇସିତା। ସେଇ ଶିଶୁପୁତ୍ରୀ ଆମର ଇସିତା, ତାଙ୍କର ଅନ୍ନପ୍ରାଶନ ତଥା ଏକୋଇଶିଆ ଉପଲକ୍ଷେ ଆମେ ଆସିଥିବାରୁ ସେଇ ମା ଶ୍ରୀ ଶ୍ରୀ ମହେଶ୍ୱରୀ ଗଣ୍ଡ ଗଣେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ହରି ବୋଲ। ତାଙ୍କ ମା ଶ୍ରୀ ଶ୍ରୀ ମହେଶ୍ୱରୀ ସର୍ବମଙ୍ଗଳେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟାବତୀ ରାଗ ନିୟନ୍ତ୍ରଣ ଦେବା। ହରି ବୋଲ। ସେଇ ମା ଜଗଜ୍ଜନନୀ ଲକ୍ଷ୍ମୀ ଠାକୁରାଣୀ ତାଙ୍କ ବଳିଆ ସେଇ ଲକ୍ଷ୍ମୀମନ୍ତୀ ଝିଅଟି ଆନନ୍ଦ ଦେବା। ହରି ବୋଲ। ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ଦେବା। ହରି ବୋଲ। ଏହିପରି ତାଙ୍କର ମାତା ପିତାଙ୍କର ଯଶ ରଖୁ ଏଇ ଶିଶୁପୁତ୍ରୀ ଆନନ୍ଦ ଦେବାର। ହରି ବୋଲ। ତାଙ୍କର ସର୍ବ କୁଟୁମ୍ବେ ସୁଖମୟ ଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ଆଉ ଏକବାର, ଆଉ ଏକବାର। ବଡ଼ ହେଲେ ଗୋଟେ ଡାକ୍ତରାଣୀଟେ ହଉ ବୋଲ ଆନନ୍ଦ ଦେବାର। ହରି ବୋଲ।